ତ ହେଲୋ, ଜୟ ମା ସମଲେଇ, ସମସ୍ତଙ୍କୁ ମୋର ଜୁହାର। ତ ୱେଲକମ୍ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ NS ବ୍ଲଗ୍କେ। ତ ଆପଣମାନେ କେନ୍ତା ଅଛ? ଆଶା କରୁଛେଁ ସବୁ ଭଲ୍ ଥିବେ। ଆଜିକା ମୁଇଁ କାଁ କର୍ମି ଯେ ବ୍ଲଗ୍ରେ କଣ୍ଟିନ୍ୟୁ ରହ। ମୁଇଁ ବି ଯାଉଛେଁ ତାର୍ ସାଙ୍ଗେ ଇଟା, ଆଉ ଆଗକେ ଆଗକେ କାଣା କାଣା କର୍ମି ଦେଖ, ଜଣା ପଡ଼ବା ଯେ କାଣା ହେବା ଯେ। We say our goodbyes and light up like fireflies. 'Cause there's so many things left to explore. I don't wanna hold you back. ଇଟା ପଲେଇ ଆସ୍ଲୁ ନା ଘରସି ଆଗେ। କେନ୍ ଚାଲଲ ହୋ? ଟିକଟକ୍ ବନଉଛ ହୋ? ନାଇଁ। ଘରସି ପଲେଇ ଆସ୍ଲୁ ନା ଆମେ ଇଟା। ଦେଖ। ଯାଉଛୁଁ ଆଗକେ କାଣା କାଣା ହେବା ଯେ ଦେଖମା। ଇଟା ଗୁଟେ ଜାଗାକେ ଖାଇ ଆସିଛୁଁ ଇଟା। ଆଉ ଦେଖୁଁ କାଣା କାଣା ମିଲବା ଯେ ଖାଏମା ତାପରେ। ଇଟା ସେ ଜାଗା। ତମେ ମରିବା ନା, ନା ବୋଲକୁ ଦେନି କହିବ। ତ ଇଟା ଏଇଠି ଗୁଟେ ହୋଟେଲ୍କେ ଆରୁ ସେନି କାଣା କାଣା ଖାଏବାର୍ ଲାଗି। ତ ଆନ କାଣା କାଣା ଅଛି ଖାଏମା। ଇ ଦେଖ ଇ। ଦମ୍ ଖାଏମା ଇହାଦେ। ଦେଖିପାରୁଥିବେ, ଇଟା ଆନଲୁନ ଇଟା ସିଙ୍ଗଡ଼ା। ଏହା ଗିଲମୁ ଖାଲି। ଏନ୍ତା। କି ହଉଛି? Wow, very dangerous! ବହୁତ ଗରମ ହେଇଛି, ବହୁତ, ବହୁତ। କେନ୍ତା ଖୁଇ ଦେଖ, ବହୁତ ଗରମ ଅଛି, ବାକି ଖିଦୁଛି ଫିର୍ ବି। ସିଙ୍ଗଡ଼ା ଭଲ୍ ଲାଗଲା ଆଜି, ଫେର୍ ଇଟା ସିଙ୍ଗଡ଼ା ଆରୁ ଫେର୍ ବିରି ବରା ଆନିଛୁ, ବହୁତ ଗରମ ଅଛି। ବାକି ବହୁତ ଭଲ୍ ଲାଗ୍ଲା। ବହୁତ ଭଲ୍ ଲାଗୁଛି। ଦୁଇ ଥର, ଦୁଇ ନମ୍ବର। ସିଙ୍ଗଡ଼ା ଆରୁ ବିରି ବରା, ସିଙ୍ଗଡ଼ା, ସିଙ୍ଗଡ଼ା ଖାଇଲି, ସିଙ୍ଗଡ଼ା ବିରି ବରା। ମଜା ଆୟା। ଇଟା ଖାଇ ସାରଲୁ ଇହାଦେ, ଆଉ ଫେର୍ ଯିମୁ ଇହା ସେ ମେଡିକାଲ ଷ୍ଟୋର୍କେ, ଓଷୋ ଉଷା ଗୁଡ଼ା ନେବାର୍ ଅଛି ନା। ଇଟା ଯାଏସୁଁ, ଦେଖମା ଯଦି ଖୁଲିଥିବା ହେଲେ ଉଠି ନେମୁ, ନାଇଁ ଘରକେ ଯିମୁ କଲେ କଲେ। ଆର୍ ଆମର୍ ଗାଁରେ ବି ଲ ଦେଖ, କେଡ଼େ, ଆମର୍ ଗାଁ ପାଖେ ଇଟା ଦେଖ, କେଡ଼େ କେଡ଼େ ଟ୍ରକ୍ ମାନେ ଯାଏସି, ଡର ଲାଗ୍ସି ହୋ। ଆକ୍ସିଡେଣ୍ଟ ହେଲା ରେ ମନି। ଫେର୍ ଥରେ ଯାଇଥିଲୁ ସେ ମେଡିକାଲ ଷ୍ଟୋର୍କେ, ବାକି ସେ ମେଡିକାଲ ଷ୍ଟୋର୍ ଖୋଲା ନି ହେଲା। ତ ଏଇଠୁ ଆରେ ବଲ୍ ଘିନି। ବଲ୍ ଘିନି। ତ ଏମାନେ ବି ନିଅତଲି ଯେ ଇହାଦେ କଲ୍ କରିଥିଲୁ, ଆରୁ ସେମାନେ ଆସୁଛନ୍, ବହୁତ ରିକ୍ୱେଷ୍ଟ କଲୁ, ତାପରେ ଯାଇକି ସେମାନେ ଆଉଛନ୍। ସେମାନଙ୍କର ଧାନ କଟା ବେଲେ ଥିଲା। ହଁ, ସେମାନଙ୍କର ଧାନ କଟା ବେଲେ ଥିଲା। ତ ଆଗକେ ଦେଖ, ବାଦେ ସେମାନେ ଦୌଡ଼ି ଦୌଡ଼ି ଆସୁଛନ୍ ସେ ଦୁକାନ ବାଲା। A few moments later. ଖୁଲୁଛନ୍ ଦୁକାନ, ଦେଖ ଏନେ। ତ ଏନ ଏଇଟା ଚପଲ ବନେଇ ମିଲସି। କାଟ ସବୁ ସିକ୍ସ ସିଟ୍ କମ୍ ପଡି ଯେନ୍ଟା ପାଖରେ ଏକା। ବହୁତ ଟାଇମ୍ ପଡୁଛେ, ବହୁତ ଜିପି ନି ହେବା। ଏଟା ବହୁତ ଲତ୍ ଲତ୍ କରୁଛେ ବୋ। तू समझा? हाँ। नहीं, तू समझा नहीं। ଚପଲ ଘିନଲୁ ଆରୁ ସେ ପଇସା ଦଉଛେ, ତ ଯିମା ଘରକେ, ମେଡିକାଲ ଷ୍ଟୋର୍କେ ଦେଖମା ସେ କେନ୍ତା ପଇସା। ਅੱਖਾਂ ਵਿੱਚ ਸੁਰਮਾ ਕਾਲਾ, ਬੁੱਲ੍ਹਾਂ ਤੇ ਲਾਰੇ ਨੀ, ਮੂੰਹ ਤੇ ਮੁਸਕਾਨਾ ਝੂਠਾ, ਜੋ ਪਰਦੇ ਪਾਵੇ ਨੀ, ਕਿੰਨੇ ਆ ਪਿੱਛੇ ਲਾਰੇ। ନି ମାରଲା ହୋ। ଇଟା ସେ ମେଡିକାଲ ଷ୍ଟୋର୍ ନୁ ଉଷୋ ଘିନଲୁ, ଆର୍ ଗୁଟେ ଉଷୋ ନି ମିଲଲା ବେଲେ ଆର୍ ଗୁଟେ ମେଡିକାଲ ଷ୍ଟୋର୍କେ ଯାଇଛୁଁ। ଏଟା ଦେଖୁଁ, ଯଦି ମିଲବା ହେଟାନୁ ନେମୁ, ନି ହେଲେ କାଁ କର୍ମୁ ଆରୁ? କେଟା ନେବୁ ଯେ? କେତେ ଟଙ୍କା ପଡୁଛେ କି ହେଟା ବଡ଼ଟା? 300 କେତେ? ଇଟା ସେ ଜାଗା। ତ ଏଟା ଘିନୁଛୁଁ ଆମେ ଇଟା। ତ ଘିନି ସାରଲୁ ଆମେ ଇଟା, ଯାଉଛୁ ଆଗକେ ଦେଖ। ଇଟା ସବୁ କାମ୍ ଦାମ୍ ସାରିକରି ଇଟା ଯାଉଛୁଁ ଇଟା। ବାକି ବାଟେ ଯାଉଛୁଁ, ଯେନ୍ ବାଟ୍ ଦେଖୁଛ, ବର୍ଷିଆ ବେଲେ ବହୁତ ହଗୁଛନ୍ ବୋ। ନି କହ ଯେନ୍ ଗନ୍ଧୁଛି, ବାକି କାଁ କରବ, ଯିବାର୍ ଲାଗି ପଡୁଛେ ବାଟେ। ତ ଆମେ ଇଟା ଇନୁ 7 ବଜେ ଆର୍ ବାଜଲାନ 9 ବୋଲେ କେତେ ଆମେ ଗୁନ୍ଦଲି ଗୁନ୍ଦଲା ହେଇଛୁଁ, ଇଆଡ଼୍ ସାଇଡ଼୍ନୁ, ତାପରେ ଯାଇକିରି ଆଉଛୁଁ ଆମେ। କାଁ କରବ, କାମ୍ ଥିଲେ କାମ୍ ନି କଲେ ହେବା? ଆମର୍ ଗାଁକେ ଯିବାର୍ ଲାଗି ରାସ୍ତା ଇଟା ଦେଖ। ଇଟା ଗୁଟେ ପଢ଼ା ପିଲା ଗୁଟେ ଦେଖ ଇଟା। ହେଟା ଗୁଟେ ପଢ଼ା ପିଲା, ବାକି ପଢ଼ି ପୁଢ଼ା ନାଇଁ, ଟୁକେଲ୍ ପଟେ ଯାଉଛେ ଖାଲି, ବସ୍ ଛି, ଖାଲି ଟୁକେଲ୍ ପଟେ ଯାଉଛେ ଶାଲା। ଟୁକେଲ୍ ପଟେ ଯାଉଛେ। ए हे, रहा नहीं जाता, तड़प ही ऐसी है ना। ଇଟା ଯାଉଛୁ ସାଇକେଲରେ, ପଛଆଡ଼େ ବସିଛେଁ, ମୋର୍ ପଛାଡ଼ଟା ତଲରଟା ସବୁ ଦୁଖି ଯାଉଛେ ବୋ ମା। ସାଇକେଲ ପଛଆଡ଼େ ନି ବସବାର୍ କଥା ବୋ। अरे झूठ बोल रहा है, ये झूठ बोल रहा है। ତ ଏଇଟା ଚାଲି ଚାଲି ଯାଉଛୁଁ। ବଢ଼େ ଚଗନ୍ଟେ ଅଛେ ହୋ। ଫାଟିଗଲା କାଣା ଲାଗୁଛେ? ଚକାଚକି। ମୋଟା। କେ ଜାନୁ? ଇଟା ଫେର୍ ସାଇକେଲରେ ବସଲାନ, ଫେର୍ ମୁଇଁ ଯାଇକରି ବସମି। ଦୁହି ହାତେ ସବୁ ଇଟା ଧରି ଦେଖୁଛ ନି। କାଁ କରବ? ହିଟି ହୁଟା ପଡ଼ଲେ ଦେଖମା କାଣା ହଉଛେ ଯେ। ରହ, ଦୌଡ଼ସି ଟିକେ, ରହ, ବସମି। ରହ, ରହ, ରହ। ବସିନି ବୋ। ଆକ୍ସିଡେଣ୍ଟ ହେଇଗଲା ନା ହୋ। ଦେଖ, ଦେଖ, ଏଟା ବସୁନୁ। ଇଆଡ଼େ ସାମାନ ଅଛି, ଦେଖ, ଇଆଡ଼େ ହେଲା ଫୋନ୍ଟେ ଧରିଲି। ଦେଖ, ହିଟି ହୁଟା ପଡ଼ିଥିଲେ କେନ୍ତା ହେଇଯାଏ। ଦାଁତ ଉଡ଼ି ଯାଏ। ଏ ଯେନ୍ ଦିଶୁଛେ ଆଗଡ଼ା ହେଟା ଦୁଇ ଲୋକ୍, କିଏ କିଏ ଯେ ଆମେ ଜାନି ନି ପାରବାର୍, ଡର୍ ଲାଗ୍ଲାନ ଆମକୁ ଏଟା। କିଏ ହୋ ତମେ, କାହିଁ ବି ହୋ? ଭୂତ ହେ, ଭୂତ। ଧାନଟା କେନ୍ ନଉଛନ୍ ଦେଖ ଟ୍ରାକ୍ଟରରେ। ଇହାଦେ ହେ ଟ୍ରାକ୍ଟର ତଲ୍ ଭିତରୁ ସାଇକେଲ ବୁହି ନେମୁ, ସିଧା ସେ ଆଡ଼େ ବାହାରମୁ। कैसा लगा मेरा मजाक? Hello, hello. ଏଟା ମୋର୍ ମାମୁଁ ଗୁଟେ ଏଟା। ଆରେ, ଆରେ। ବହୁତ କଷ୍ଟ ଲାଗୁଛେ ହୋ। ମୁଇଁ ମାରୁଛେ, ହାତରେ ସାଇକେଲ ମାରୁଛେ। ଆଉ ପଳେଇ ଦେଖୁଛେ ଏଟା ଗୁଟେ ହାତୀ ଗୁଟେ ବସି ଗୁଟେ ଆଡ଼େ। କାଁ କର୍ମା କହ? ଜହନେ 70 ଭିତରେ ଥିମି, ଆରୁ 67 ଉପରେ ଥିମି। भाई साहब, कुछ ज्यादा नहीं हो गया ये? मतलब, कुछ मेरे बाबू ने खाना खाया? ओहो। नहीं खाया। ତ ଏଇଟା ହଉଛି ସ୍ୱଚ୍ଛ ଭାରତ ଅଭିଯାନ। ଆମ ଗାଁ ସ୍କୁଲ ଦେଖ ଏଇଟା। କାଣା? ସରକାରୀ ଉଚ୍ଚ ପ୍ରାଥମିକ ବିଦ୍ୟାଳୟ ଗଣ୍ଡକାଲି। କାଣା ଗୋଟେ ଆଜି? ଆମେ ଟିକେ ପହଞ୍ଚିଲୁ ଆମ ଗାଁକେ, ଆରୁ ଏଇଟା ତାଙ୍କର ଘର ଦେଖ, ଘର। ନାଇଁ, ସେଇଟା ଆମରଟା ହେ, ମୁନକଟା। ହଁ, କିଏ ସେଟା କିଏ ଜାନେ? ଏଇଟା ଇମାନଙ୍କଟା, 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 ଇମାନଙ୍କଟା। କାଲୁ ଶରଣ। ଏଇଟାକେ ଦେଖୁଛ? ଆମର ଗାଁ ଶଙ୍କରନୁ। ବୋଲେ ବୁଝି ପାରୁଥିବ। କୋଲଗେଟ୍ ପଡ଼ବା। ଆନଲ ବଲ୍। ଏଟାକେ ଟିକେ ଦେଖ। ମିଥୁନ ଜି। ମିଥୁନ। ଲାଜା ନି ହବ। ଲାଜା ହଉଛେ ମାନେ ଦେଖ। ଚବନପ୍ରାସ ଘିନ ରେ, ଚବନପ୍ରାସ, ଯେନ୍ ଘିନବା। 55 ପରା। ଘିନି ଆସ ରେ ବଲ୍ କକା। ଖା ଖାବୁ ରେ, ଯା ଖାଇବୁ ରେ। ଘିନି ଆସ ରେ। ଆମ ଗାଁକେ ଏନୁ, ଏଟା ଦେଖି ପାରୁଥିବେ ମୋର୍ ମାମୁଁ, ଏଟା ମୋର୍ ଯା, ଏଟା ଗୁଟେ ସେ ପଲୁଛି। ତ ଏଟା କେନ୍ ଗାଁ? ଆମ ଗାଁର ସୋଲାର ବସନ୍, ଏନୁ ବସନ୍ ଆମେ। ଚାଲ, ଯୁଜନ୍ ଟାଟା। କେନ୍‌କି ଯାଇଛ? ତ ଆମେ ଏମକୁ ଛାଡ଼ିକରି ଯାଇଥିଲୁ ବର୍ଷିଜା, କେହି ଖେଇ ଆମେ। ତ ମୁଇଁ ଏଇଟା ଘରକେ ଯାଇଥିଲି, ଆରୁ ସେ ମୋର୍ ଦାଟା ସେ ଏଇଟା ଅଟକିଛି। ବୁଝିଲୁ? ଚାଲ, ହେତା ଯିମା, କଥା ହେମା, କାଏଁ ବୋଲଛନ୍ ଯେ। ଅଟକିଛି ଦେଖ ଏଇଟା, ଭଲ୍ ଖେଲିଛେ। ତ ଭିଡ଼ିଓ ଏତ୍କି ଥିଲା, ଯଦି ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, ସବସ୍କ୍ରାଇବ୍ କରବେ। ତ ଫେର୍ ଦେଖାମା ଗୁଟେ ନୂଆ ବ୍ଲଗ୍‌ରେ। ବାଏ।